ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ବହୁତ ଭଲରେ ଥିବେ। ତ ଆରମ୍ଭ କର୍ମା ଆଜିର ବ୍ଲଗ୍। ଆଉ ଇଟା ଦେଖୁନ୍, ବିରି ଚାଉଲ ରାତିରେ ବାଟି ଦେଇଥିଲି, ତ ସକାଲୁ ବହୁତ ବଢ଼ିଆ ଭାବେ ଫୁଲି ଯାଇଛେ। ଆଉ ଇଟା ମୁଇଁ ବନଉଛେଁ ଇଡଲି। ଆଉ ଇହାଦେ ଟାଇମ୍ ନିକେ 7, 7:30 ଆଡ଼େ ହେଲାନ ସକାଲର୍। ତ ଇଟା ଥରେ ଇଡଲି ମୋର୍ ହେଇଯାଇଛେ, ଆଉ ଥରେ ବସେଇଛେଁ। ଆଉ ବାକି ବିରି ଚାଉଲ ବାଟଲାଟା ନିକେ ଫ୍ରିଜରେ ରଖିଦେଇଥିମି, କେତେବେଲେ ମାନେ ମୋଟା ପିଠା ପୁଠି କରି ହେବା କି ଚକେଲ୍ ଚୁକଲା ବନେଇ ହେବା। ଆଉ ତାପରେ ମୁଇଁ ଇନ ଚଟନି ନିକେ ଯେନ୍ ଚନା ମିଲସି ନିକେ, ସେ ଚନାକେ ଦଲିକରି ଚନା ଆଉ ମୁଗଫଲି ମଞ୍ଜିର ଚଟନିଟା ବାଟି ଦେଇଛେଁ। ଆଉ ଚଟନିରେ ମୁଇଁ ଟିକେ ମେଡିସିନ ପତର୍, ଦି କଲି ଲେସୁନ୍ ଆଉ ମରିଚା ଆଉ ଦେଇଛେଁ ଅଦା ଟିକେ ଆଉ ଧନିଆ ପତର୍ ଟିକେ। ତ ଇନ ରେଡ଼ି ହେଇଗଲା ମୋର୍ ମାନେ ଇଡଲି, ଇଟା ସମସ୍ତେ ଖାଉଛନ୍। ତାପରେ ଇଟା ମୁଇଁ ଗାଧି ଗୁଧା କରି ଆସିକରି ବସିଛେଁ ଭାତ୍ ପେନ୍, ଇଟା ଲଗାମି ଚାଉଲ୍। ଆଜି ରାନ୍ଧମି ନିକେ ମିକ୍ସ ତରକାରୀ। ଆଉ ସବୁବେଲେ ନିକେ ଡାଏଲ୍ ଖାଇ ଖାଇ ବିତବିତା ଲାଗୁଛେ, ସେଥିର୍ଲାଗି ବୋଲିକରି ଭାବୁଛେଁ ଆଜି ଡାଏଲ୍ ନାଇଁ ରାନ୍ଧେ ବୋଲିକରି। ତ ଆଜି ଭାବୁଛେଁ ନିକେ ମିକ୍ସ ତରକାରୀଟା ବନେଇଦେମି ଆଉ କାଙ୍କଡ଼ ଭଜା କରିଦେମି। ଆଉ କାକେର୍ ଅଛେ, କାକେର୍ ମାନେ ଆଉ ପିଆଜର ସାଲାଡ୍ କରିଦେମି ଆଉ ମାନେ ଛାନିଦେମି ଶାଗୁ ପାପଡ଼। ତ ଏତ୍କି ଆଜି କର୍ମି। ଆଉ ରନ୍ଧାବଢ଼ା ସାରିଦେସି ନିକେ ଗୁଟେ ଜାଗାକେ ଯିବାର୍ ଅଛେ, ସେନୁ ଆସ୍ଲେ ତାପରେ ବଡ଼ି ବୁଡ଼ା ଛାନ୍ମି ନ। ତ ଇଟା ମସଲା କଷି ଦଉଛେଁ। ଆଗେ ନିକେ ପରିବାକେ ମାନେ ସନ୍ତୁଲି ଦେଇଛେଁ, ସିଝେଇ ଦେଲେ ଟିକେ ଇ ମାଖନ୍ ବେଗନ୍ ନିକେ ପାଏନ୍ଚିଆ ଲାଗ୍ସି, ଭଲ୍ ନାଇଁ ଲାଗେ ତରକାରୀ। ସେଥିର୍ଲାଗି ବୋଲିକି ଟିକେ ତେଲ୍ ଦେଇକରି ଆଗେ ସନ୍ତୁଲି ଦେଲି ଆଉ ଉଲ୍ଚି ଦେଇଛେଁ। ଆଉ ନିକେ ସେଇ କଢ଼େଇରେ ମସଲା ଇଟା କଷି ଦଉଛେଁ। ମସଲା ନିକେ ମୁଇଁ ସାଧା ମସଲା ହିଁ ଦେଇଛେଁ, ପିଆଜ୍, ଲେସୁନ୍, ଜିରା, ମିର୍ଚା ଯେନ୍ ବାଟ୍ସୁଁ। ଆଉ ଇଆଡ଼େ କଙ୍କଡ଼ୋ ମାନେ ଭଜା ବି ବସେଇଛେଁ। ଏଟା ମାନେ ବଡ଼୍ ଲୁହାର୍ କଢ଼େଇ ଗୁଟେରେ। ଆଉ ଲୁହାର୍ କଢ଼େଇରେ ନିକେ ଭଜା ଭୁଜି ବହୁତ୍ ବଢ଼ିଆ ହେସି। ତାୱାରେ ନିକେ ବେଶୀଟା ଦୁଇ ତାୱା ହେବା ତ ଦୁଇ ଥର୍ କେତେ କର୍ମି ବେଲେ ବଡ଼୍ ମାନେ ଲୁହାର୍ କଢ଼େଇଟା ବାହାର୍ କରି କରି ବସେଇଛେଁ ଭଜା। ଆଉ ଇହାଦେ ବେଶୀ ଲୋକ୍ ଅଛନ୍ ନିକେ, ସେଥିର୍ଲାଗି ବୋଲିକରି। ତ ଇନ ମସଲା ନିକେ କଷି ହେଲା ପରେ ତାପରେ ପାତଲ୍ଘଣ୍ଟା ଦେଇ ଦେଇଛେଁ ଆଉ ସବୁ ପରିବାକେ ଦେଇକରି ଇନ, ମାନେ ମୁଇଁ ଭାବ୍ଲି ପାଏନ୍ ଦେଲେ ନିକେ କଞ୍ଚା ପାଏନ୍ ଟିକେ ପାଏନ୍ଚି ଲାଗ୍ବା କେଁ ବୋଲିକରି। ତ ମୋର୍ ମା ମତେ ଗୁଟେ ଆଇଡ଼ିଆ ଦେଲା, ଗରମ୍ ଥି ଯେନ୍ ପଖାଲ୍ କରିଛେଁ ନିକେ, ତାର୍ ଉପରେ ପୁରା ପାଏନ୍ ଯେନ୍ ଫଟକେଇ ଥିସି, ହେଇଟା ଦେଇ ଦେଇଛେଁ ତରକାରୀରେ, ଆଉ ତରକାରୀ ବହୁତ ହି ଟେଷ୍ଟ ଲାଗୁଥିଲା। ଆଉ ଟିକେ କପେ ବାରି ପାଏନ୍ ଦେଇଛେଁ, ବାକି ଥିର୍ ଦେଇଛେଁ। ଥିର୍ ମାନେ ପୁରା ଥିର୍ ବି ନୁହେଁ, ସେ ଉପରର୍ ମାନେ ସେ ଯେନ୍ ଫଟକେଇ ଥିସି ପାଏନ୍ ବାରିଟା, ସେ ପାଏନ୍ ଦେଇଛେଁ, ଗରମ୍ ପାଏନ୍ ତାର୍ ମାନେ। ତ ଇନ ମୋର୍ ରନ୍ଧା ବଢ଼ା ସରିଗଲାନ। ଆଉ ଇଟା ହଉଛେ ସନ୍ଧ୍ୟା ଟାଇମ୍, ଆଉ ଖାଏଲା ବେଲର୍ ଆଉ ନିକେ ଭିଡ଼ିଓ ଫିଡ଼ିଓ ମୁଇଁ କିଛି ନାଇଁ କରିନ। ଛୁଆମାନେ ଇଟା ବାହାରେ ଖେଲୁଛନ୍, ଇଟା ଆନିଛନ୍ ତାକର୍ ଲାଗି ଏଗ୍ ରୋଲ୍ ପତର୍ କାଣା ଯେନ୍ ଖାଉଛନ୍। ତାପରେ ଇଟା ନିକେ ଛୁଆମାନେ ମାନେ ବୋର୍ ହଉଥିଲେ, କାଣା କରସୁଁ, କାଣା କରସୁଁ ବୋଲିକରି। ତାପରେ ମେହେନ୍ଦି ଇଟା ଆନି ଆସିଲେ, ଇଟା ସମସ୍ତଙ୍କର୍ ହାତେ ମେହେନ୍ଦି କାଟୁଛନ୍। ତ ମୋର୍ ହାତେ କାଟିଛନ୍, ଇଟା ପିଙ୍କି ଲଗଉଛେ ବୋଧେ। ତାପରେ ଆମର୍ ସେ ରିଙ୍କି, ରିଙ୍କି ତ ଆଗରୁ ଲଗେଇଥିଲା, ତାର୍ଟା ମାନେ ଲାଗିକରି ଟିକେ ଲିଭି ବି ଆସ୍ଲାନ। ଇଟା ଦେଖୁନ୍, ଆଉ ମୋର୍ ମାର୍ ହାତେ ବି ଲଗେଇ ଦେଇଛନ୍, ମାନେ ସମସ୍ତଙ୍କର୍ ହାତେ ନିକେ ଇଟା ମେହେନ୍ଦିର କାମ୍ ଚାଲିଛେ। ଆଉ ଇଟା ରିଙ୍କି ମତେ ମଖେଇ ଦଉଛେ, ଦେଖୁନ୍, ବହୁତ ସୁନ୍ଦର୍ ଡିଜାଇନଟେ, ଭଲ୍ ଲାଗୁଛେ। ଖାଲି ଟାଇମ୍କେ ନିକେ ଛୁଆମାନଙ୍କର୍ ଇ ଆର୍ଟ କାମ୍ ହେଇଥିସି, ଭଲ୍ ଲାଗ୍ସି। ତ ଇଟା ରାତିରେ ଲଗଉଛୁଁ, ବୋଧେ ନାଇଁ ଖାଇଥେଇ, ମେହେନ୍ଦି ଲଗେଇ ସାରିଲା ପରେ ଖାଇଛୁଁ। ଗୁଟେ ଗୁଟେ ହାତେ ଲଗା ହେଇଛେ, ଚଲବା। ଆଉ ଇଟା ଥିଲା ଆର ଦିନର୍ ଭିଡ଼ିଓ। ସକାଲୁ ନିକେ ଇଟା ମୁଇଁ ଆଲୁ କଷି ଦେଇଛେଁ, ଆଲୁ ଚପ୍ ଗୁଡ଼ା ବନେଇଦେମି ଟିଫିନ୍ ଲାଗି। ଆଲୁ ଚପ୍ ଆଉ ମୁଢ଼ି ମୁଢ଼ା ଖାଇଦେବେ ସମସ୍ତେ। ଆଉ ଆଲୁ ଚପ୍ ନିକେ ଇ ରେସିପି ମାନେ ତ ସବୁବେଲେ ଦଉଛେଁ, ସେଥିର୍ଲାଗି କି ମାନେ ପୁରା ଡିଟେଲ୍ସ ମୁଇଁ ନାଇଁ ଦେଖାବାର୍ ଆଉ କିଛି। ଯେନ୍ଟା ମାନେ ବନଉଛେଁ ସେଟା ଟିକେ ବାକି ଦେଖେଇ ଦଉଛେଁ ଖାଲି। ଆଉ ଇଟା ବନେଇଛେଁ ପାତଲ୍ଘଣ୍ଟା ଚଟନି। ଆଉ ଇଟା ଦେଖୁନ୍, ଇଟା ସେ କଦେଲ୍ ଫୁଲ୍, କଦେଲ୍ କେଣା ଯେନେ ପକେଇଛେ କେଁ, ସେଥିରେ ଫୁଲ୍ ଇଟା ମାନେ ଖାଏସନ୍। ତ ମୁଇଁ ଏନ୍ତା ଥରେ ନିକେ ଆମେ ବୋଧେ ମୋର୍ ଶାଶୁ ଥିଲା ବେଲେ ମୁଇଁ ଥରେ ଇଟା ଏନ୍ତାଟା ରାନ୍ଧିଥିଲୁଁ। ତ ମୋର୍ ସୋର୍ ନିବାର୍ କିଛି ନି ହେଲା ବି, 12-14 ବରସ୍ ବି ହେଇଯିବାନ ବାଗିର୍ ଲାଗୁଛେ। ଆଉ ହେତ୍କି ଦିନ ମୁଇଁ ବିଲକୁଲ୍ ନାଇଁ ରାନ୍ଧିଥି। ତ ସେଦିନ କାଟ୍ଲି, ତ ଇଟା ଦେଖଲି, ମୁଇଁ ୟୁଟ୍ୟୁବ୍ରେ ଦେଖଲି, କେନ୍ତା କରି ମାନେ ରାନ୍ଧସନ୍ ବୋଲି ମୁଇଁ ଭୁଲି ଯାଇଥିଲି। ତ ତାପରେ ଇଟା ନିକେ ଦେଖୁନ୍, ଏନ୍ତା ସବୁ କାଢ଼ିଦେମା ପାଖୁଡ଼ା, ଗୁଟେ ପାଖୁଡ଼ା ମଝିରେ ନିକେ ଏନ୍ତା ଗୁଟେ ଗୁଟେ ଏଇଟା କେଣା ଥିସି। ତ ଏଇଟାକେ ଏନ୍ତା କାଢ଼ିଦେମା। ଆଉ ଇଟାକେ ନିକେ ସଫା କରବାର୍କେ ବଢ଼େ ମାନେ ଫଟ୍ ଫଟ୍ ଲାଗ୍ସି, ଗୁଟେ ଗୁଟେ କରି ସଫା କରବି ବହୁତ ଟାଇମ୍ ଲାଗ୍ସି। ତ ଆମେ ଯେତେବେଲେ ଦିନେ ବନେଇଥିଲୁ ନିକେ, ସେଟା ବହୁତ ହି ଟେଷ୍ଟ ଲାଗୁଥିଲା। କି ମୋର୍ ସୋର୍ ନାଇନ କହୁନ୍ ତ, ବାକି ପିତା ପୁତି ତ ନାଇଁ ଲାଗି କି କଷାକୁଷି ନାଇଁ ଲାଗି, ଭଲ୍ ହିଁ ଲାଗିଥିଲା। ଆଉ ଇଟା କାଣା ହେଲା ନିକେ, ଇଟା ଦେଖୁନ୍, ମୁଇଁ ଏତେ ପରିଶ୍ରମ କରି ଇଟାକେ ଅଲଗାଲି। ମଝିରେ ଗୁଟେ ନିକେ, ଗୁଟେ ମାନେ ଶୀଷା ଥିସି, ଯେନ୍ଟା କି କାଢ଼ବାର୍ କେ ପଡ଼୍ସି, ଆଉ ସେଟାକେ କାଢ଼ି କରି ଆଉ ଗୁଟେ ମୁଟା, ତାର୍ ଛିଲକା ଥିସି, ସେଟାକେ କଢ଼ା ହେସି। ତ ମୁଇଁ ତାପରେ ୟୁଟ୍ୟୁବ୍ରେ ଟିକେ ଦେଖିଲି କେନ୍ତା କେନ୍ତା କଢ଼ା ହେଇଛେ, କେନ୍ତା ରନ୍ଧା ହେଇଛେ ବୋଲିକି, ତ ମୁଇଁ ବି ସେନ୍ତା ମାନେ ଇଟା କଲି, ୟୁଟ୍ୟୁବ୍ରେ ଯେନ୍ତା ବତେଇଥିଲା ସେନ୍ତା। ଦେଖୁନ୍ କେନ୍ତା କାଢ଼ୁଛେଁ ଯେ, ଏନ୍ତା କାଢ଼ି କରି, କାଟି କରି ନିକେ ସେ ତରକାରୀ କରିଥିଲେ। ବାକି ମୁଇଁ ଇଟା ଭାବୁଥିଲି ନିକେ ମାଖନ୍ ଫୁଲ୍ ବାଗିର୍ ଚଟୁରେ ଭାଜି ଦେମି ବୋଲିକରି, ମାନେ ଟିକେ ଚାଉଲ୍ ବଟା ଆଉ ବେସନ୍ ଟିକେ ଦେଇକରି ନିକେ ଏଟାକେ ସିଝେଇ କରି ସବୁ ସାନି ଦେମି ଆଉ ତାୱାରେ ଦେଇଦେମି ବୋଲିକରି ଭାବୁଥିଲି। ବାକି କରିଛେଁ ବି ଅଧା ବଟିଆ। ଆଉ ନିକେ ଇଟା କାଣା ହେଲା, ପୁରା ବିଲକୁଲ୍ ମାନେ ଏନ୍ତା ପିତା ଲାଗଲା ଭଲେ ନିକେ। ମୁଇଁ ଯେତେବେଲେ ସିଝାଲି, ଆଲୁ ଗୁଟେ ଦେଇକରି ହଲ୍ଦି ଆଉ ନୁନ୍ ଦେଇଦେଲି ଆଉ ସିଝାଲି। ଆଉ ଯେତେବେଲେ ମାନେ ଥଣ୍ଡା ହେଲା ନିକେ, ମୁଇଁ ମାନେ ସବୁ ମସଲା ସାନବାର୍ ଉପରେ ଥିଲି, ଆଉ ତାପରେ ଭାବଲି ର ଟିକେ ମୁଇଁ ଚାଖି ଦେଖ୍ସି ବୋଲିକରି। ଆଉ ଯେତେବେଲେ ଚାଖି ଦେଖଲି ନିକେ, ନାଇଁ କହୁନ୍, ଭୁଇଲିମ୍ ଖାଇ ହେବା। ଆପଣମାନେ ଭୁଇଲିମ୍ ଖାଇଛନ୍ କି ନି? ମୁଇଁ ତ ଭୁଇଲିମ୍ ଚାଖିଛେଁ ବି, ଏତ୍କି ପିତା ନିକେ। ଭଲେ ମୁଇଁ ମସଲା ନାଇଁ ସାନି କି ତେଲ୍ ନୁନ୍ କିଛି ନକ୍ସାନ୍ ନାଇଁ କରି। ତ କେନ୍ତା ଆଉ ଥରେ ଆମେ କେନ୍ତା ରାନ୍ଧିଥିଲୁ ଆଉ ସେଟା କେନ୍ତା ଲାଗିଥିଲା, ମୋର୍ ତ ସୋର୍ ନାଇନ, ବାକି ପିତା ବି ତ ନାଇଁ ଲାଗି, କଷା ବି ନାଇଁ ଲାଗି, ଭଲ୍ ଲାଗିଥିଲା ସେଟା। ଆଉ ଏଥିରେ କାଣା ଭୁଲ୍ ହେଲା ଯେ ମୁଇଁ ବି ନାଇଁ ଜାନି। ତ ସବୁ ନିକେ ମୁଇଁ ଫିକିଦେଲି। ଦେଖୁନ୍ କେତେ ପରିଶ୍ରମ କରିଥିଲି ଏଥିର୍ ଲାଗି। 2 ଦିନ୍, ମାନେ ଦିନେ ଛଡ଼େଇଥିଲି, ଫେର୍ ଫ୍ରିଜରେ ରଖିକରି ଆର ଦିନ ଫେର୍ ଇଟା କଟା ବଛା କରି କରି ଏଟା ଏନ୍ତା ସିଝେଇଥିଲି ନିକେ କୁକର୍ରେ, ମାନେ ସିଟି ଗୁଟେ ଦୁଇଟା ମରେଇ ଦେଇଥିଲି ଆଲୁ ଦେଇକରି। ତ ଏନ୍ତା ବେକାର୍ ହେଇଗଲା କଦେଲ୍ ଫୁଲ୍ଟା। ଇଟା ଥିଲା ଆଜିର ଭିଡିଓ। ତାପରେ ଇଟା ହଉଛେ 2:30 ବଜେ ଟାଇମ୍। ଇଟା ମୋର୍ ମା ଘରେ ସବୁ ଯାଉଛନ୍, ପିଙ୍କି, ଅମିତ୍, ମୋର୍ ମା ଆଉ ଲିପି। ଲିପି ଆଉ ମୋର୍ ମା ଯିବେ ଆମର୍ ଗାଁ, ଆଉ ପିଙ୍କି ଘରେ ଯିବେ ତାଙ୍କର୍ ଘରକେ। ତ ଇଟା ଆସିଛୁଁ ବସ୍ ଷ୍ଟପ୍ ନିକେ, ଇଟା ଛାଡ଼ି ଆମର୍ ବସ୍ରେ ଏକା ଯିବେ। ତ ଆଉ ଭଲ୍ ନାଇଁ ଲାଗେନ, ସଭେ ଥିଲେ ନେଖେ ଗହଲ୍ ଚହଲ୍ ଲାଗୁଥିଲା, ଟାଇମ୍ଟା ଜଣା ନି ପଡୁଥାଇ କେତେବେଲେ କାଣା କରୁଥିଲୁଁ ଯେ। ଏଥର ଏକ୍ଲା ଟିକେ ବୋର୍ ଲାଗ୍ସି ବି। ତ ଇଟା ଥିଲା ଆଜିର ଭିଡିଓ। ଫେର୍ ମିଲମା ଆଉ ଗୁଟେ ବ୍ଲଗ୍ରେ।